ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡାଷ୍ଟ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେ। ଇହାଦେ ଟାଇମ୍ ହେଇଗଲାନ, 6 ବାଜଲାନ। ତ ଏଟା ଗଧା ପଧା ସରଲା, ପୂଜା ପାଠ ସରଲା, ଆର୍ ଇହାଦେ ଭିଡ଼ିଓ ଆରମ୍ଭ କରଛେଁ। ତ ଭିଡ଼ିଓରେ କଣ୍ଟିନ୍ୟୁ ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଚାଲୁନ୍ ଇହାଦେ ଯିମା ରନ୍ଧା ଘରକେ, ଆଉ ଯେ କାଣା କାଣା ବନାମା, କାଣା କାଣା। ବାଦଲିଆ ବାଦଲିଆ କରିଛେ ଖାଲି, ଆଉ ଯେ ଖରା ପୁରା କରିଦଉଛେ ଏନ୍ତା ବାଦଲିଆ କରି କରି। ତ ଫୁଲ୍ ଗଛ୍ ମାନେ ଆମର୍ କେଡ଼େ କେଡ଼େ ବଡ଼୍ ହେଇଗଲାନ। ସକାଲୁ ଏନ୍ତା ବୁଲବେ ବୋଲେ ଭଲ୍ ଲାଗ୍ସି ଏକା। ଜଗାବାର ବତର୍ ହେଇ ଆସ୍ଲାନ, ହେଲାନ ବଲ ତ ଜଗେଇ ଦେଲେ ହେବାନ। ଆର୍ ଗୁଆଁର୍ ସେମି ଗଛ୍ ମାନେ ବି ବଢ଼ିଆ ହେଇଛେ। ବାଇଗନ୍ ଗଛର ହେଟା ଲଟା ଲୁଟି ଘିଚା ଘୁଚି ହେଇଗଲାନ ବୋଇଲେ ନି କେଁ, ବାଇଗନ୍ ଫୁଲ୍ ବି ଧର୍ଲାନ। ବାକି କାଁ କବେ ଦେଖୁନ୍, ଏଇଟା ଭୁରି ଗଛ, ଭୁରି ଉଦା ବି ନାଇଁନ ସେ ଜାଗାଟା, ଏନ୍ତା କରି ବର୍ଷା ହଉଛେ ଯେ। ଫୁଲ୍ କେତେ ଫୁଟିଛେ ଆମର୍ ଇ ଫୁଲ୍, କେନ୍ତା ସୁନ୍ଦର୍ ହେଇକରି ବଢ଼ିଆ ଦିଶୁଛେ ପୁରା। କେନ୍ତା ସୁନ୍ଦର୍ ଦିଶୁଛେ। ହେଁ, କେଡ଼େ ଉତ୍ପାତ ହଉଛେ ରାନୀ କୁକୁର୍ ମାନଙ୍କୁ। ହେଁ? ଦେଖ ତ। ହଁ। ତ ଇଟା ବାରିକେ ଯାଉଛୁଁ ଆମେ। ତୁଲସୀ ପତର୍ ଆନମୁ। ଆର୍ କାଣା କାଣା ହେଇଛେ କେଁ ଯେ ଦେଖମୁ। ନାଇଁ, ମଝିରେ ଦିନଟେ ତୁଲିଥିଲୁ ନା ନାନୀ? 4-5 ଦିନ ତକ୍। ଫେର୍ ହେଟା ବଢ଼ିଆ ସୁନ୍ଦର କଅଁଲିଛେ ହେଟା। ବନେ କର ଦୁରା ତୁଲି ଦେଲେ ନାଇଁ। ହଏ। ଇଟା ବଢ଼ିଆ କଅଁଲିଛେ ପୁରା। ଜହ୍ନି ଦେଇଥିଲେ, ଏଟା ଲହବା ଇଏ ହେଲାନ। ହେଟା ସେ ଲାଉ ଜହ୍ନି। ଇଟା ସାଧା ଜହ୍ନି, ଏଟା ଲାଉ ଜହ୍ନି ବୋଲଛେ। ଆମର୍ ଛତି ଇଟା ଗୁଟେ ଦିଶୁଛେ। ଇଟା ଫୁଟିଛେ ଯୁଡ଼େ, ହେଟା ଗୁଟେ ତିନିଟା ଫୁଟିଛେ, ବାକି ବଢ଼େଟେ ହେଇଛେ। ପତର୍ ତ ଢାପି ହେଇଯାଇଛେ। ଆମର୍ ବାରି ଇଟା ଛତି ଫୁଟିଛେ ଆଜିକା। କେଡ଼େ ଛତି। ତ ତିନିଟା ନ ଫୁଟିଛେ, ଆଉ ଗୁଟେ ତୁଲସୀ, ଆଡ଼େ ଗୁଟେ ଅଛେ। ଛତି ଏତେ ଫୁଟିଥିଲା ଆଜିକା। ବର୍ଷା ନି ହେବା ଯେ ନି ଫୁଟବା। ନାଇଁ ନା, ଆର୍ ଛୋଟ୍ ହେଇଛେ। ହେ ଦେ ଗୁଟେ ବାଇଗନ୍। କେଡ଼େ। ମାଖନ୍, ହଁ, ମାଖନ୍ ଫୁଲ୍ 10ଟାକେ 10 ଟଙ୍କା। ଆମରଟା ତ ଇଟା 20 ଟଙ୍କାର ବାହାରବା, ଯେତେ ଫୁଟିଛେ ଯେ। ତୁଲି ଦଉଛେଁ ସିନେ ଦୁରା। ହେଁ? ଏ କାଲି ଫୁଟିଥିଲା ସବୁ, ନେଇ ତୁଲିନ, ଶୁଖିଗଲାନ ଇଆଡ଼ରଟା। ପାଏନ୍ ନି ଦେବାର୍ ଯେ। ଏତେ ମାଖନ୍ ନାଇଁ ଫୁଲ, ରନ୍ଧେ ବାହାରି ଯିବା। କାକର୍ ଖାଇଯାଇଥିଲା, ତଲକେ ଦେଇଥିଲୁ ଯେ ନିକେ, ଆର୍ ନି ଫଲି ପାରଲାନ। ଆର୍ ଗୁଟେ ନ ବାହାରିଛେ କାକେର୍। ହାଇଜେନିକ୍ କାକେର୍ ଇଟା। ବୋଇଲେ ଅର୍ଗାନିକ୍ ଆମରଟା, ଯେନ୍ଟା କି ବିନା ସାର୍ ଦେଲାଟା ଇଟା ସବୁ। ମାଖନ୍ ଫୁଲ୍, ବାଇଗନ୍, ଯାହା ଯାହା ହଉଛେ ସବୁ। ବୋଇଲେ ଲଟା ଚାପି ଦେଲାନ, ଇଟା ଘିଚି ଦେବ ବୋଲଛୁଁ ଯେ ସେ ଆସିକରି ଘିଚି ବି ନି ଦେବା। ଆଇଲୁ ଆଉ ଇଟା ଟିଫିନ୍ ବନାଲିନ, ଯେନ୍ଟା କି ଆମର ଲୌକି ଝୋଲ୍ କରିଦେଇଛେଁ, ଦେଖୁନ୍, ସବୁ ପରିବା ଦେଇକରି। ଆଉ ଯେ ପରଟା, ରୁଟି ବି ଥିଲା ଅଧା, ଖାଇଲେନ, ଆଉ ଇଟା ପରଟା ବି କରିଦେଇଛୁଁ। ତ ଟିଫିନ୍ ଆଜି ପରଟା ଆଉ ଲୌକି ଝୋଲ୍। ତ ଇଟା ବନେଇ ଦେଇଛେଁ ମିଲ୍ ମେକର୍, ତାମାନେ ସୋୟାବିନ୍ ରାଇସ୍, ଯେନ୍ଟା କି ବଢ଼ିଆ ହେ, ସେଟା ମୁନି ଖାଇକରି ଯିବା, ସେଥିର ଲାଗି ଏଟା ସୋୟାବିନ୍ ଦେଇକରି ବେଲେ ମିଲ୍ ମେକର୍ ଦେଇକରି ବନେଇ ଦେଇଛେଁ। ଆଉ ଯେ ଏଇଟା ହଉଛେ ସାଲାଡ୍। ଭାପ ଉଠି ଯାଉଛେ। ଇଟା ଦେଖ, ଗୁଟା ମୁଗ୍ ମୁଇଁ ରାନ୍ଧିଛେଁ, ବୋଇଲେ ସିଝେଇ ଦେଲିନ ଇଟା ହଲ୍ଦି ନୁନ୍ ଦେଇକରି। ତ ଆଜି ନିକେ ଗୁଟା ମୁଗ୍ରେ କେନ୍ତା କରି ପରଝନା ଦେସୁଁ, କେନ୍ ପରଝନା ଦେଲେ ଟେଷ୍ଟି ଲାଗ୍ସି ଯେ ଆଜି ଚାଲ ଦେଖାମି, ବୋଇଲେ ବତେଇଦେମି କେନ୍ତା କରି ପରଝନା ଦେସି, କାଣା କରସି ଯେ। ତ ଲେସୁନ୍ ଆର୍ ମିର୍ଚା ତ ସମସ୍ତେ ପରଝନା। ତେଲ୍ ଗରମ୍ କରିଦେଲିନ। ଆଉ ଏଥିରେ ନିକେ ଲେସୁନ୍ ଏଦେ ଚୁପି କରି ରଖିଛେଁ, ଏଥିରେ ପକେଇଦେମା। ଲେସୁନ୍ ଲାଲ୍ ହେଇଗଲାନ, ଏଥିରେ ସୁର୍ଷୋ ଦେମା, ସୁର୍ଷୋକେ ଫୁଟବାକେ ଛାଡ଼ିଦେମା। ଏଥିରେ ମେନ୍ ପରଝନା ହଉଛେ ଆମର୍ ଗୁଟା ଧନିଆ ଆଉ ମିର୍ଚାକେ ଦରଦଡ଼ା କରି ବାଟି ଦେଇଛେଁ, ଜିରା ଟିକେ ଦେଇ ଦେଇଛେଁ। ଯଦି ଚାହେଁବେ ବୋଇଲେ ନିକେ ଗୁଟାଟାକେ ବି ଚୁପି କରି ଦେଇ ପାରବେ। ମୁଇଁ ଟିକେ ବାଟି, ତାମାନେ ଦରଦଡ଼ା କରି ବାଟି ଦେଇଛେଁ, ଟିକେ ମିଶବା ବୋଲିକରି। ଆମେ ଇ ପାଏନ୍ ମରବାର୍ ତକ୍ ଏଥିରେ ଭାଜ୍ମା, ପୁରା ସେ ତେଲ୍ରେ ତାମାନେ ଟିକେ ଭାଜି ହେବା। ଆର୍ ଏନ୍ତା କରି ପରଝନା ଦେବେ ଆର୍ ଖାଇବେ, ଏତେ ଟେଷ୍ଟି ଲାଗ୍ସି ଯେ ନି କହୁନ, ପୁରା ରୁଟି ସାଙ୍ଗେ ବି ଖାଇ ପାରବେ, ବହୁତ ବଢ଼ିଆ ଲାଗ୍ସି ଇ ପରଝନା ଦେଇକି ଖାଇବେ। ଆର୍ ଯଦି ହେବା ବୋଇଲେ ନିକେ ଏନ୍ତା କରି ବାଟି କରି ଥରେକେ ଏନ୍ତା ଭାଜି ଦେଇକରି ନିକେ ପଛେ ପରଝନା ସୁର୍ଷୋ ସୁର୍ଷା ଦେବେ। ବାକି ନିକେ ଇ ମସଲା ପରଝନାକେ ନିକେ ଆଘ କରି ଦାଏଲ୍ରେ ଦେଇକରି ଥରେକେ ବସେଇ ଦେଲେ ବି ବହୁତ ବଢ଼ିଆ ହେସି। ଆମର୍ ପରଝନା ହେଇଗଲାନ, ଭାଜି ହେଇଗଲାନ, ଜିରା ଧନିଆ ଟିକେ, ଆଉ ଯେ ଦାଏଲ୍କେ ଲଗେଇଦେମା। ଆଉ ଦାଏଲ୍ଟା ଶୁଖା ହେଇଯାଇଛେ, ସେଥିରେ ଲାଗି ନିକେ ମୁଇଁ ଗରମ ପାନି ଟିକେ ଦେଇଦେମି। ତ ପ୍ରେସରରେ ଲାଗିଥିଲା, ପ୍ରେସରରେ ଧୁଇଦେମା, ଆରୁ ଟିକେ ପାନି ଟିକେ ଦେଇଦେମା। ଯେହେତୁ ବେଶୀ ମୁଟା ହେଲେ ବି ଭଲ୍ ନି ଲାଗେ। ତ ଏନ୍ତା କରି ପରଝନା ଦେଇକରି ଖାଇବେ ଗୁଟା ମୁଗ୍ରେ, ବଢ଼ିଆ ଟେଷ୍ଟି ଲାଗ୍ସି। ତ ଏଇଟା ଫୁଟବାକେ ଟିକେ ଛାଡ଼ିଦେମା, ଯେହେତୁ ପାନି ଦେଇଛୁଁ, ଗରମ ପାନି ଦିଆହେଇଛେ, ଫିର୍ ବି ଟିକେ ଛାଡ଼ିଦେମା ଫୁଟବା। ତ ଏଇଟା ଛତି ତିନିଟା ଫୁଟିଥିଲା, ଆଉ ଏଇଟା ଚନାକେ ଦେଇ ଦେଇଛେଁ, ମିଶେଇ ଦେଇଛେଁ। ବୋଇଲେ ଛୁଆମାନେ ଛତିକେ ଟିକେ ଲୋପା ନାଇଁ ଖାଏ, ଆଉ ମୁନି ଟିକେ ଖାଏସି। ମୁନି ବୋଇଲେ ଭଜା ଭୁଜି କରିଦେଲେ ଟିକେ ଖାଏସି କି ଝୋଲ୍ କରିଦେଇଥିଲେ। ଆଉ ମଝିଆ ଦା ଘରେ ଖାଏସନ୍ ବୋଇଲେ ନିକେ ସେ ନି ଖାଏ ବୋଇଲେ ଚନାକେ ଏଥିରେ ମିଶେଇ ଦେଇଛେଁ, ତାହାକେ ବାରି ବାରି ଚନା ଦେଇଦେମି। ଆର୍ ଏନ୍ତା କରି କଲେ ନିକେ ନାଇଁ ଜାନିପାରେ ଛତି ରାନ୍ଧିଛନ୍ ବୋଲିକରି। ଆର୍ ମୁଇଁ ଏନ୍ତା କରି ମୋର୍ ଛୁଆମାନଙ୍କୁ ଦେସି। ଆର୍ ମୋର୍ ଛୁଆମାନେ ବି ନିକେ, ମୁଇଁ ଏଇଟା ଗର୍ବ କରି କରି ନି କହେବାର୍, ଯେନ୍ଟା ଦେଲେ ବି ଖାଏସନ୍, ହେନ୍ତା କିଛି ନି। ବାକି ସେମାନେ ଯେନ୍ଟା ଖାଏସନ୍ ସେଟା ଦେସି। ଆର୍ ବେଶୀ କରି ଟିକେ ଏନ୍ତା ନର୍ମାଲି ତାମାନେ ଯେନ୍ଟା କି ଆମର୍ ନେଚୁରାଲ୍ ଜିନିଷ୍ ମିଲସି ନିକେ, ହେନ୍ତା ଜିନିଷ୍ ମାନେ ଟିକେ ଖାଏବାକେ ଚେଷ୍ଟା କରସି ମୁଇଁ ଦେବାର୍ ଲାଗି। ଆର୍ ଦେସି ବି, ଆର୍ ସେମାନେ ଖାଏସନ୍ ବି। ତ ଦେଖୁନ୍, ଏଇଟା ମାଖନ୍ ଫୁଲ୍ ଖାଏସନ୍ ଦୁଇ ଛୁଆ, ତ ସେଥିର ଲାଗି ଅଲଗେ ଭାଜି ଦେଇଛେଁ। କଡି ଭଜା ବି ଖାଏସନ୍, ବୋଇଲେ ଏଇଟା କଡି ଭଜା ବି କରିଦଉଛେଁ। ଆରୁ ହେନ୍ତା ନି ସେ ଯେ ଇଟା ହେଲେ ଯେ ଖାଏମୁ, ତାକର୍ ପସନ୍ଦର ତାମାନେ ଯେନ୍ ନୁନ୍ ଭାତ୍ ଦେଲେ ବି ଦାଏଲ୍ ଟିକେ ହେଇଥିବା, ଆର୍ କାଣା ଟିକେ ଯଦି କରିଦେଇ କରି ଦେବେ ବୋଇଲେ ବି ସେମାନେ ଖାଏସନ୍। ହେନ୍ତା ନୁହେଁ ସେ ଯେ ମୋର୍ ଝି ମାନେ ଇଟା ହେଲେ ଯା ବୋଲିକରି। ଏନ୍ତା ତାମାନେ ବାହାରର୍ ଜିନିଷ୍ ବି ଯେନ୍ତା ଯେନ୍ ଆମର୍ ବି ଯେନ୍ କିଏ ପିଜା ଖାଏଲା, କାଣା ଖାଏଲା, ତାମାନେ ଚାଉମିନ୍ ହେନ୍ତା ମାନେ ଆମେ ଘରେ ଅଧିକାଂଶ ମୁଇଁ ଘରେ ଚେଷ୍ଟା କରସି ବନେଇ କରି ଦେବାଟା। ଆର୍ ବାହାରଟାକେ ସେମାନେ ପସନ୍ଦ ବି ନି କରନ୍, ଯେହେତୁ ମୋର୍ ହାତର୍ଟା ନିକେ ଛୋଟ୍ ବେଲୁ ସେମାନେ ଖାଇ ଜାନିଛନ୍। ଏନ୍ତା ମୁଇଁ ବନେଇ ବନେଇ ଦେସି, ଯେନ୍ଟା କି ଆମର୍ ନେଚୁରାଲ୍, ତାମାନେ ଯେନ୍ ଏନ୍ତା ଯେହିଁ ତେହିଁଟା ନାଇଁ, ହେନ୍ତା ତାମାନେ ଯେନ୍ଟା ଘରେ ବନେଇ କରି ଦେଲାଟା, ସେଟାକେ ସେମାନେ ଖାଏସନ୍ ଯେ ନିକେ ଅଲଗା ଜିନିଷ୍କେ, ବାହାରର୍ ଜିନିଷ୍କେ ବି ପସନ୍ଦ ନି କରନ୍ ଖାଏବାର୍ ଲାଗି। ଆର୍ ଏବେ ତ ନିଜେ ବି ବନେଇ ବନେଇ ଜାନଲେନ ଯେ ଖାଏସନ୍। ଆର୍ ଗାଁରେ ବି ସେ ଚାଟ୍ ମିଲସି ଆମର୍ ହେନ ଯେ ବି ନିକେ ସେମାନେ ପସନ୍ଦ ନି କରନ୍ ଖାଏବାର୍ ଲାଗି। ତାମାନେ ଟାଉନ୍‌କେ ଗଲେ ବି ତ ହେନ୍ତା ନାଇଁ ଆର୍ ଖାଏବେ କେଁ, ଟିକେ ଅଧେ ଗୁଟେ ପସନ୍ଦ ଜିନିଷ୍ଟେ ଅଛେ, ବାକି ନିକେ ଏନ୍ତା ତାମାନେ ଖାଏମୁନ ଏନ୍ତା ଜିନିଷ୍ ହେଲେ ଯେ କୁରକୁରି ଲେଜ୍ ହେନ୍ତା ଜିନିଷ୍ ମାନେ ବି ମୋର୍ ଛୁଆମାନେ ନି ଖାନ୍। ଆର୍ ଆଜି ମୁଇଁ ତାକର୍ ପ୍ରଶଂସା କରୁଛେଁ, ସତ୍ କହିଲେ ସିନା ହେବା। ତ ମୁଇଁ ଯେନ୍ତା କରି ସେମାନଙ୍କୁ ଖାଏବାକେ ଦେସି ନିକେ, ସେମାନେ ସେନ୍ତା ଏକା ଖାଏସନ୍, ହେନ୍ତା ନି ସେ। ହଁ, ଦିନେ ଦିନେ ଟିକେ ଯାହାକେ କେନ୍ତା ଆମକୁ ବି ଦିନେ ଦିନେ ପସନ୍ଦ ନି ଲାଗଲେ ବାହାରିସୁଁ, ବାକି ଏନ୍ତା ଚନା ଜିନିଷ୍, ଏନ୍ତା ଜିନିଷ୍ ମାନେ ଦେବେ ବୋଇଲେ ନିକେ ଖାଇଦେସନ୍। ଦାଏଲ୍ ଟିକେ ଆରୁ ଏନ୍ତା ଦେଇଦେଲେ ବି ଖାଇଦେସନ୍, ହେନ୍ତା କିଛି ନି ସେ ଯେ। କଡି ଆର୍ ମାଖନ୍ ଭଜା ବଇଛେ, ଏଇଟା ଗରମ, ଏଇଟା ତାମାନେ ସିମ୍‌ରେ ହେବା। ଆଉ ଯେ ଏଇଟା ତ ହଉଥିବାନ, ଆଉ ରନ୍ଧା ବି ମୋର୍ ସରଲାନ। ତ ଦେଖୁନ୍, ଏଇଟା ଆମର୍ ଛତି ଆର୍ ଯେ ଚନାକେ ମିଶେଇ କରି ରାନ୍ଧିଛେଁ। ଆଉ ଇଟା ନାନୀ କାଲି ଆମିଲ୍ ନେଇଥିଲେ ନାନୀ ଯେ ନି କି, ଇଟା ସେ ମାଖନ୍ ଶାଗ୍ ଟିକେ ଆନି ଦେଇଛନ୍। ତ ଆମରଟା ଭାଜି ଶାଗ୍ ଆମର ବାରିଟା ତୁଲିଛୁଁ, ବାରିଟା ବୋଲେ ଇ ସାମ୍ନାରେ ଯେନ୍ ହେଇଥିଲା ଗଛ ଗୁଛା ସବୁ ଘିଚି କରି ସଫା କରିଦେଲୁ, ସେଥିର ଲାଗି ଇଟା ଭେବା ଘିଚି ଦେଲେ ଆର୍ ଇଟା ବାଛି ବୁଛା କରି ଇଟା ରାନ୍ଧି ଦେଇଛେଁ, ପୁରା କଅଁଲି ହେଇଯାଇଛେ, ଯେହେତୁ ମୂଲା ଶାଗ୍ ବି ଗୁଟେ ଗୁଟେ ସେଥିରେ ପଡ଼ିଛେ। ଆଉ ଇଟା ଆମର୍ ଗୁଟା ମୁଗ୍, ଯେନ୍ଟା କି ପୁରା ସ୍ପେସିଆଲ୍ ଆର୍ ବଢ଼ିଆ ମୁଗ୍ ଏ। ଆଉ ଜଣେ ଆନି ଦେଇଥିଲେ ଇ ମୁଗ୍ ନିକେ, ଏତେ ବଢ଼ିଆ ମୁଗ୍ ଯେ ନି କହୁନ, ଆର୍ ହେନ୍ତା ମୁଗ୍, ମାଟିଆ ମୁଗ୍ ନିକେ ସବୁଥିରୁ ବେଷ୍ଟ ମୁଗ୍ ଏ। ଆର୍ ହେଟା ଦାଏଲ୍ କରି କରି ଖାଇଲେ ବି ବଢ଼ିଆ ଲାଗ୍ସି। ଏଟା ଗୁଟା ମୁଗ୍ କରି କରି ରାନ୍ଧିଥିଲି, ପୁରା ବିଲି ଯାଇଛେ ପୁରା।